ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ମଙ୍ଗଳା, ଜୟ ମା ସମଲେଇ। ମୁଇଁ ଝିଲି, ମୋର୍ ଚ୍ୟାନେଲ୍ ନମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଫ୍ରେଣ୍ଡସ୍। ସୋ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବଢ଼ିଆ ଥିବେ, ସମସ୍ତେ ବହୁତ ବଢ଼ିଆ ହିସାବରେ ହୋଲି ମାନେଇଥିବେ ବୋଲି ଆଶା କରୁଛେଁ ଫ୍ରେଣ୍ଡସ୍। ସୋ ଦେଖୁନ୍, ଆମେ ଇଟା କାହିଁ ପଲେଇ ଆସିଲୁନ ରାତିରେ। ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାନିପାରବେ। ସୋ ଆମେ ଇଟା ପଲେଇ ଆସିଛୁଁ ମାନେ ଆମର ଗଭର୍ନମେଣ୍ଟ ହସ୍ପିଟାଲ ବଲାଙ୍ଗୀର। ଆଉ ଇଟା ରାତି ଏକା ଆମେ ଆସିଛୁ ଫ୍ରେଣ୍ଡସ୍। ଆଉ କାହିଁ ଆସିଛୁ ଯେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ଆଉ ଏନ୍ତା ମାନେ ବହୁତ କିଛି ମୋର୍ ସାଙ୍ଗେ ଘଟି ଯାଉଛେ, କାଣା କହେମି ଫ୍ରେଣ୍ଡସ୍, ମାନେ ଦୁଃଖର୍ କହେମି କି ସୁଖର୍ କହେମି। ତ ମୁଇଁ କାହାର୍ ସାଙ୍ଗେ କଣ୍ଟାକ୍ଟ ବି କରି ନାଇଁ ପାରୁଛେଁ, କାହାର୍ ସାଙ୍ଗେ କଥା ଟିକେ ବି ହେଇ ନାଇଁ ପାରୁଛେଁ ବୋଧେ। ସେଥିର୍ଲାଗି ମୋର୍ ସାଙ୍ଗେ ସମସ୍ତେ ମାନେ ଦୁଃଖ କରିଛନ୍ ମନ୍‌କେ। ହେଲେ କାଁ କର୍ମି, ମୋର୍ ଟିକେ ଏଛେନ୍ ବହୁତ ଖରାପ୍ ଚାଲିଛେ ସମୟଟା। ସେ ଖରାପ୍ ଟାଇମ୍ ଭିତରେ ବି ମୁଇଁ ନିଜକେ ଖୁସି ରଖବାର୍ ଲାଗି କିଛି ଟାଇମ୍‌ଟା ମାନେ ଖୁସିର ବାହାର୍ କରବାର୍ ମାନେ ଚେଷ୍ଟା କରୁଛେଁ। ସାଇକେଲ୍ ପଡ଼ି ଯାଇଥିଲା ଶିବରାତ୍ରି ଦିନ, ତ ସେ ପେନ୍ ହଉଛେ ବଏଲା, ତ ମୁଇଁ ଇଟା ମେଡିକାଲ୍‌କେ ଆନିଛେଁ। ଆଉ ଡକ୍ଟର ଇଟା ଏକ୍ସରେ ଲାଗି ଲେଖି ଦେଇଛନ୍। ତ ଏବେ ଯାଉଛୁ, ଟିକେ ତାର୍ ଏକ୍ସରେ ଟିକେ କରି ପକାମି। ଆଉ ପେନ୍ ତ ହଉଛେ ବୋଲଛେ, ବହୁତ ଜୋର୍ ବାଜୁଥିଲା। ଇଆଡ଼େ। ତ ଇଟା ଯାଉଛୁ ଏକ୍ସରେ କରବାର୍ ଲାଗି। ସନ୍ଧ୍ୟା 7ଟା ହେଇଗଲାନ। ତ ଚାଲୁନ୍ ଫିର୍ ଯିମା। କାଣା କରି ବିପଦ ଉପରେ ବିପଦ ଖାଲି ପଡୁଛେ ଆମକୁ। ଭୋଲେନାଥର ପରୀକ୍ଷା ବୋଧେ ଇଟା। ଏକ୍ସରେ ବି ହେଇଗଲା, ଦେଖା ରେ ଟିକେ, ତୁଇ ଜାନବୁ କେଁ ଡକ୍ଟର? ତାର୍ ଏକ୍ସରେ ବି ଇଟା କରି ପକାଲୁ ଇଟା। ଯା, ଚାଲ୍, ଜଲଦି ଚାଲ୍, ଦେଖା। ତୁଇ କାଣା ଉଲ୍ଟା ପୁଲ୍ଟା କରୁଛୁ? ଦେଖୁଛୁ। ଡକ୍ଟରଟେ ହ ତ ପଢ଼ି କରି ପାଠ ପଢ଼ ଆରୁ। ଖା ଖାଲି ଫୁଚକା, କାଣା ପାଇବୁ? ସୋ ଫ୍ରେଣ୍ଡସ୍, ଇଟା ଏକ୍ସରେ କରେଇ କରି ମୋର୍ ପୋର୍ଟା ଆନି ପକାଲୁନ, ତାର୍ ମାନେ ଚେଷ୍ଟର, ଛାତିର, ଆଉ ଇଟା ଡକ୍ଟରକେ ଯାଉଛୁଁ ଦେଖାମୁ। ଆଉ ଇଟା ସେ ମାନେ ପଡ଼ି, ମାନେ ଟିଉସନ୍ ଗଲା ଟାଇମ୍‌ରେ ମାନେ ସାଇକେଲରେ କେନ୍ତା ହିସାବରେ ଇଏ ହେଲା ଯେ ଫ୍ରେଣ୍ଡସ୍, ପୁରା ସେ ହ୍ୟାଣ୍ଡେଲରେ ଯେ ପୁରା ତାର୍ ଛାତିରେ ରାଇଟ୍ ସାଇଡ଼୍‌ରେ ପୁରା ବହୁତ ଜୋର୍ ବାଜିଥିଲା। ଆର୍ ବହୁତ ପେନ୍ ହଉଛେ କହୁଥିଲା, ଶୁଇ ବି ନାଇଁ ପାରୁଥାଇ କରଲେ ହେଟିକିରି, କଥା ବି ନାଇଁ କହି ପାରୁଥାଇ, ବହୁତ ପୁରା ଏତେ ପେନ୍ ହଉଥିଲା ଯେ ଫ୍ରେଣ୍ଡସ୍, ଖାଁସି ବି ନାଇଁ ପାରୁଥାଇ, ବହୁତ ବହୁତ ଛଟପଟେଇଛେ ସେ 2-3 ଦିନ ପୁରା, ନାଇଁ କହନ ଯେତେ ଦରଜ୍ ଯେ। ତ ସେଥିର୍ ଲାଗି ଇଟା ଆମେ ରାତାରାତି ଏକା ତାହାକେ ଆନି ପକାଲୁଁ। ଆଉ ଡକ୍ଟର ଦେଖାବାର୍ ଲାଗି ଏଟା ଆମେ ଗଭର୍ନମେଣ୍ଟ ହସ୍ପିଟାଲକେ ବଲାଙ୍ଗୀରକେ ପଲେଇ ଆସ୍ଲୁଁ। ଏକ୍ସରେ କଲା କି ଡକ୍ଟର କିଛି ଅସୁବିଧା ନାଇଁନ ବୋଲିକରି କହିଲେ। ଆଉ ଫ୍ୟୁଚର୍‌ରେ କିଛି ଅସୁବିଧା ହେବା କାଁ ବୋଲି କହେଲା କି ବି କିଛି ନାଇଁ କହିଲେ। ତ ଦେଖୁନ୍, ଇଟା ଆମେ ଦେଖେଇ ଦୁଖା କରି ମେଡିସିନ୍ କାଉଣ୍ଟରରୁ ମେଡିସିନ୍ ବି ନେଇକରି ପଲେଇ ଆସ୍ଲୁଁ। ଆର୍ ଦୁଇ ବାବୁ ଦେଖୁନ୍, ଯେନ୍ ମେଡିକାଲ ଯେନ୍ ଇଟା ମଝିରେ ଇଟା କିନ୍ଦରୁଛନ୍, ରାଉଣ୍ଡ ଟିକେ ମାର ବଏଲା କି ଇଟା ବାବୁ ହଦ୍ରି କଦ୍ରି କରି ରାଉଣ୍ଡ ମାରୁଛେ। ତାର୍ ବାପା ଜାଗାକୁ ପଲେଇ ଯାଉଛନ୍। ଆଉ ରାତିର୍ ସିନ୍ ଟିକେ ବହୁତ ବଢ଼ିଆ ଲାଗ୍ସି ଫ୍ରେଣ୍ଡ, ଟାଉନ୍‌ର ସବୁଆଡ଼େ ଲାଇଟ୍ ଫାଇଟ୍ ଜଲୁଥିସି, ପୁରା ଭଲ୍ ଲାଗ୍ସି। ଦିନ ଅପେକ୍ଷା ରାତି ବହୁତ ଭଲ୍ ଲାଗ୍ସି ଟାଉନ୍ ଜାଗା ମାନେ। ସୋ ଇଟା ଦେଖୁନ୍ ଫିର୍ ତାର୍ ଏଜ୍‌କେ ଦେଖଲେ ତାର୍ ବେଶୀ ତାର୍ ମାନେ ୱେଟ୍ ହେଇଯାଉଛେ। ଆଉ ତାହାକେ ଦୌଡ଼ୁ ଚାଲ୍ ବଏଲେ ବି ଚାଲବା ଦୌଡ଼ବାକେ ଇଚ୍ଛା ନାଇଁ କରବାର୍, ଖାଇ ଖାଇ ଖାଲି ଗୋଟେ ଘୁସୁରା ଭଲିଆ ହଉଛେ ନ। ତ ଦେଖୁନ୍, ଆଉଛେ ତାର୍ ବାପାର୍ ସାଙ୍ଗେ ରାଉଣ୍ଡଟେ ମାର୍ ବଏଲି ଯେ ବି ନାଇଁ ବଏଲା। ଆଉ କଧରି କୁଧରା କଥାଟା ଦୌଡ଼ିଲା, ଟିକେ ଚାଲଲା, ଖାଉଥା ଆଲୁ ଭଲିଆ ହଉଥା। ଏନେ ପାନିର ମାନେ ସିଷ୍ଟମ୍ ହେଇଥିଲା, ପାନି ଏଛେନ୍ ନାଇଁ ଆଏବାର୍। ବହୁତ ସୁନ୍ଦର ଦିଶୁଥିଲା ନାଇଁ ହେଲେ। BB medical college hospital Balangir. ଫଟୋଟେ ଉଠାମି କେଁ ରେ ପୁଅ? ଏନେ ଥା। ସୋ ଡକ୍ଟର ଦେଖାଲୁ, ଡକ୍ଟରନୁ ଟିକେ ରିଲାକ୍ସ ଫିଲ୍ କଲୁ, ତ ଏଇଟା ଆମେ ଦେଖିକରି ପଲେଇ ଆସୁଛୁନ ଫ୍ରେଣ୍ଡସ୍। ସୋ ଆଗକେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଫିର୍ କାଣା ହଉଛେ ଦେଖମା। So friends, hi, good afternoon. ମୁଇଁ ଇଟା ଦେଖୁନ୍, ଇଟା ତାର୍ ଆରକର୍ ଦିନର୍ ଭିଡ଼ିଓ। ଆଉ ଆମେ ଇଟା ଏବେ ପଲେଇ ଆସିଛୁଁ, ଇଟା ଗାଁକେ ପଲେଇ ଆସିଛୁଁ ଫ୍ରେଣ୍ଡସ୍। ଆଉ ଇଟା ରଡ଼ଘଡ଼ ପୁରା ଦୁଇପହରେ, ନାଇଁ କହନ ଯେତେ ଖରା ହଉଛେ ଗାଁରେ ଯେ। ତ ଇଟା ଗାଁରୁ ଇଟା ଆସ୍ଲୁ ଗାଁକେ, ଆମର୍ ହେନ୍ତା ଟିକେ କାମ୍ ଥିଲା ଯେ। ଆଉ ଇଟା ଆମେ କହେଲି, ଖାଇ ଖୁଆ ସାରିଲା ପରେ କହେଲି ଯାଉଁ ଟିକେ ଆମର୍ ଖେତ୍ ଆଡ଼େ ବୁଲି ଆସ୍ମା ବୋଲି ଆଜ୍ଞାକୁ। ତ ଇଟା ଆଜ୍ଞା ସାଙ୍ଗେ ଆମେ ଆମର୍ ଖେତ୍ ଆଡ଼େ ଇଟା ପୁରା ପଲେଇ ଆସିଛୁଁ। ଆଉ ଖେତ୍ ଆଡ଼େ କାହିଁ ଆସିଛୁଁ ସେଟା ବି ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଯେ ଜାନିପାରବେ। ତ ଦେଖୁନ୍, ଇଟା ଏନ୍ତା ହିସାବରେ ଇଟା ଆମର୍ ଖେତ୍ ଇଟା ଯାଇଛେ। ଆଉ ଇଟା ଆମେ ରୋଡ୍ ଆଡ଼ୁ ନାଇଁ ଯିବାର୍, ଆମର୍ ଭିତର୍ ରୋଡ୍ ଆଡ଼ୁ ଯାଉଛୁଁ, ପୁରା ମେନ୍ ରୋଡ୍ ଆଡ଼ୁ ନାଇଁ ଯିବାର୍। ତ ଗାଡ଼ି ଛାଇରେ ରଖିଦେଇକିରି ଆଉ ଇଟା ଆମର୍ ଖେତ୍ର ପଛ୍ ସାଇଡ୍ ଆଡ଼ୁ କରି ଯାଉଛୁଁ। ଇଟା ଯେନ୍ ଆଗ୍କେ ଆଗ୍କେ ଯାଉଛୁଁ, ଇଟା ଆମର୍ ମାନେ ଯେନ୍ ଖେତ୍ ଅଛେ, ଇଟା ଲାଷ୍ଟ ଖେତ୍ ଆମର୍ଟା, ଆଗ୍କେ ଖେତ୍ ମାନେ ଅଛେ। ତ ଆମେ ଇଟା ପଛ୍ ଆଡ଼ୁ କରି ଇଟା ଯାଉଛୁଁ, ଇଟା ଆମର୍ ଲାଷ୍ଟ ଖେତ୍ ଦେଖୁନ୍। ଆଉ ଇଟା ଯେତେ ବି ଇଟା ଗଛ ଦେଖୁଛନ୍, ସବୁ ମୋର୍ ଶଶୁର ଏକା ଜଗେଇଛନ୍। ଦେଖୁନ୍, ଆଉ ଇଟା ଫଲସା ଗଛ୍, ଜାମ୍ ଗଛ୍, ଲିମ୍ ଗଛ୍, ବଢ଼ଲ୍ ଗଛ୍, ସବୁ ଗଛ୍ ଜଗେଇଛନ୍ ମୋର୍ ଶଶୁର୍। ଆଉ ଜଗେଇଥିଲେ, କାଁ କର୍ମା, ସେ ତ ପଲେଇଗଲେ। ସେ ଯେନ୍ତା ପଲେଇଗଲେ, ଆର୍ କିଛୁ ନାଇଁ ରହେଲାନ। ମାନେ ଆମର୍ ଖେତ୍ର ଆଉ ଭ୍ୟାଲୁ ନାଇଁନ, ହେନ୍ତାଟା ନ। ଯେତେ ଗଛ୍ କୁଟ୍ ଜଗେଇଛନ୍, ଯେତେ ମାନେ ଇଟା ହଉଛେ ଯେ କାଁ କରବେ ଫ୍ରେଣ୍ଡସ୍, ଆମେ ତ ଗାଁନେ ବେଶୀ ଟାଇମ୍ ଦେଇ ନାଇଁ ପାରବାର୍, ତ ଛୁଆମାନଙ୍କର୍ ପଢ଼ା ଲିଖାର୍ ଲାଗି ହେନ୍ତା ଯାଏସୁଁ, ବେଲେ ଯାଉଛୁଁ, ରହେସୁଁ। ହେନ୍ତା ସବୁଦିନ୍ ଗୁଟେ ରହେବାର୍ଟା ଆଉ ହେନ୍ତା ମାସେ, 2 ମାସ୍, 6 ମାସ୍, 4 ମାସ୍, ଦିନେ ହେନ୍ତା ରହେବାର୍ ଗୁଟେ ଅଲଗା ହେସି। ଆପଣ ଯେତେ ବି ରହୁନ୍, ଫେର୍ ଯଦି ପଲେଇ ଆଇବେ ତ ଫେର୍ କୁକୁରର୍ ରାଜ୍ ହେସି ବୋଲସନ୍, ହେନ୍ତା କଥା। ତ ଦେଖୁନ୍, ଏତେ ଗଛ୍ ଖୁଟ୍ ଇଟା ମୋର୍ ଶଶୁର୍ ଲଗେଇଥିଲେ। ତ ଇଟା ଦେଖୁନ୍, ଯେତେ ବି ଗଛ୍ ଖୁଟ୍, ଯେତେ ଯେନ୍ ଛେଲ୍ ମାନେ ରଖିଛନ୍, ଇଟା ଯେନ୍ ଯେନ୍ ମାନେ ଇଟା ଆସିକରି ପୁରା ଏତେ ବିତବିତା କରି କରି ପୁରା ଡାଲ୍ ପଖରାନୁ ଭାଙ୍ଗି ଭାଙ୍ଗି କରି ପୁରା ଗଛ୍ ମାନଙ୍କୁ ବରବାଦ୍ କରିଦଉଛନ୍ ଫ୍ରେଣ୍ଡସ୍। ଯେତେ ବଡ଼୍ ହେଲେ ସେତେ ପୁରା ଉପର ଡାଲ୍ ମାନେ ବଡ଼୍ ବଡ଼୍ ମାନେ ସେ କାଣା ବୋଲସନ୍ ଯେ ଲାଠ୍ ମାନେ ଧରି କରି ଆଉଛନ୍ ଆର୍ ଭାଙ୍ଗି ଭାଙ୍ଗି କରି ଛେଲ୍ ଖୁଏଇ କରି ଏତେ ବିତବିତା କରି କରି ଆମର୍ ଖେତ୍ ଖଲାକେ ଯାଉଛନ୍। ଆର୍ ଯେନେ ମୋର୍ ଆଜ୍ଞା ଯେନ୍ ଛିଡ଼ା ହେଇଛନ୍, ହେନେ ଏକା ମୋର୍ ଶାଶ୍ ଶଶୁର୍‌କେ ଆମେ ଶବ ସତ୍କାର୍ କରିଥିଲୁ ଫ୍ରେଣ୍ଡ। ଦେଖୁନ୍, ସେତ୍କି ବି ସେମାନେ ନାଇଁ ଡରବାର୍ ଆର୍ ଆସିକରି ଏତେ ବିତବିତା କରି ଦଉଛନ୍ ଯେ କାଣା କହେମି। ଏକ୍ଚୁଆଲି ଗାଇଡ଼୍ କରବାର୍ ଲୋକ୍ ନାଇଁ ଥିଲେ ଏକା ସବୁ କିଛି ମାନେ ବରବାଦ୍ ହେଇଯାଏସି ବୋଲସନ୍, ସତ୍ କଥା। ଆମର୍ ବରଗଛ ନାଇଁନ, ସେଥିର୍ଲାଗି ଆମକୁ ଏତେ ଖରା ଇଟା ବାଜୁଛେ, କାଁ କର୍ମା। ଆଉ ଏତେ ଆମକୁ ଲୋକ୍ ପୁରା ଇଏ ହିସାବରେ ଦେଖୁଛନ୍, ଦୁର୍ବଲିଆ ଭାବିକରି। ଏନେ ଯଦି ମୋର୍ ଦିଅର୍ ଗୁଟେ ଥିତେ କି ମୋର୍ ନିଜର୍ ଦିଅର୍ ଶଶୁର୍ ଗୁଟେ ଥିତେ ବଏଲେ ସେମାନେ ବାଧ୍ୟ କେୟାର୍ କରତେ, ବାଧ୍ୟ ସବୁ কিছুକେ ମାନେ ଗାଇଡ଼୍‌ରେ ରଖତେ, ଆଉ ଲୋକ୍ ଏତ୍କି ଆମକୁ ବିତବିତା ନାଇଁ କରତେ ଆମର୍ ସବୁ ଜିନିଷ୍‌କେ, ଧନ ସମ୍ପତ୍ତି ଆମର୍ ଇଟା। ଆଉ ଇଟା ନ ଆମର୍ ଧନ ସମ୍ପତ୍ତି ମୋର୍ ଶଶୁର୍ ଛାଡ଼ି କରି ଯାଇଛନ୍ ଫ୍ରେଣ୍ଡସ୍, ଇ ଗଛ ଖୁଟ ଦୁରାନ। ତ ଇଟା ହଉଛନ୍, ଇଟା ଅମୂଲ୍ୟ ସମ୍ପଦ ଆଏ ଜୀବ ଜଗତର ଲାଗି ବି। ଲୋକ୍ ଭାବି ନି ପାରବାର୍ ଯେ ଗଛ୍‌ଟେ ଥିଲେ କେତେ ମାନେ ଉପକାର୍ ଦଉଛେ ବୋଲିକରି, ଛାଇ ଦଉଛେ, ଅକ୍ସିଜେନ୍ ଦଉଛେ, ଆଉ ମାନେ ଜୀବଙ୍କର୍ ବି ପେଟ୍ ବି ପୁରଉଛେ। କିନ୍ତୁ କାଁ କରବେ, ଜୀବଙ୍କର୍ ପେଟ୍ ପୁରଉଛନ୍ ଯେ ପୁରା ଠୁଟି କରି ଦଉଛନ୍। ଜୀବର୍ ପେଟ୍ ପୁରେଇବାର୍ ଲାଗି ଆସୁଛନ୍ ଯେ, ତାର୍ ହିସାବରେ ଯଦି ତୁଲତେ ଆର୍ ସେତାକର୍ ଜୀବମାନଙ୍କର୍ ପେଟ୍ ପୁରାତେ ବଏଲେ ତ ହେତା, କିନ୍ତୁ ପୁରା ଯେନ୍ ହିସାବରେ ଭାଙ୍ଗି ରୁଚି ଦଉଛନ୍ ଡାହି ପଖରାକେ, ଆର୍ ବଢ଼ି ଦେବାକେ ଏକା ନାଇଁ ଚାହଁବାର୍ ସେମାନେ। ସେ ପୁରା ଏନ୍ତା ଭାବୁଛନ୍ ଯେ ଇତାର୍ ତ ମା ବୁଆ ମରିଗଲେ, ଇତାର୍ ଆର୍ ଗାଁନେ କାଣା, ଇତାକେ ଯେନ୍ତା କଲେ ବି, ଇତାକେ ବିତବିତା କଲେ ବି ହେବା ବୋଲି ଭାବୁଛନ୍ କାଏଁ ସେ, ଇତାର୍ କିଛି ନାଇଁ ରଖିଦଉଁ ଭାବୁଛନ୍ କାଏଁ ସେ, ହେନ୍ତା ଘାଏ ଘାଏ ଲାଗ୍ସି ଫ୍ରେଣ୍ଡସ୍। ଏନ୍ତା ବିତବିତା ଆମକୁ କରିଦଉଛନ୍ ଯେ କାଣା କହେମି ଆପଣମାନଙ୍କୁ। ଆଉ ଆକ୍ଚୁଆଲି ଯାହାର କିହେ ନାଇଁ ଥାନ୍, ତାହାକେ ସମସ୍ତେ ମାନେ ପେପଲା ପାଏସନ୍। ଆଉ ଦେଖୁନ୍, ଇଟା ଯେନ୍ କଟା ବୁଟା ହେଇଛେ, ଇନେ ଗୁଟେ ମୋର୍ ଶଶୁର୍ ହାଇବ୍ରିଡ୍‌ର ଗୁଟେ ଆମ୍ ଗଛ୍‌ଟେ ଜଗେଇଥିଲେ, କଲମି ଆମ୍। ଦୁଇ ତିନି ଥର ଆମ୍ ବି ହେଇଥିଲା ଫ୍ରେଣ୍ଡସ୍। ହେଲେ କାଁ କରବେ, ଏତେ ଅହଁକରିଆ ଲୋକ୍ ଅଛନ୍ ଯେ ପୁରା ଆମେ ନେଇଥିଲା ବେଲେ ଆସିକରି ପୁରା ଗଛ୍‌କେ ପୁରା ବୁନ୍ଧୁନୁ ପୁରା କାଟି ଦେଇଥିଲେ, ପୁରା ବୁନ୍ଧୁନୁ ପୁରା ଛେଦି ଛେଦି ଦେଇଥିଲେ ଫ୍ରେଣ୍ଡସ୍। ବହୁତ ଚେଷ୍ଟା କଲୁ ବଚାବାର୍ ଲାଗି, କିନ୍ତୁ ନାଇଁ ବଚେଇ ପାରଲୁ, ମରିଗଲା ଲାଷ୍ଟ୍‌କେ ଗଛ। ତ ଭାବୁନ୍ କେନ୍ତା ମାନେ ପୁରା ଖରାପ୍ ଲୋକମାନେ ଅଛନ୍ ଯେ ଦୁନିଆରେ। ଆଉ ଇନେ ଆଜ୍ଞା ବହୁତ୍‌ଟେ ଗାଲି ଦେଇଛନ୍, ତ ମୁଇଁ ସେଥିର୍ଲାଗି ଇଟା ସାଉଣ୍ଡ ମ୍ୟୁଟ୍ କରିଦେଇଛେଁ। ପୁରା ଖେତ୍‌କେ ଆସ୍ଲେ ଏନ୍ତା ଲାଗ୍ସି ଯେ କାଣା କହେବେ ଫ୍ରେଣ୍ଡସ୍, ପୁରା ଏତେ ବିତବିତା, ଏତେ ଇଏ କରୁଛନ୍ ଆମକୁ ଯେ ନେଇ କହନ ଆମର୍ ଖେତ୍ ଖଲାକେ। ସୋ କାଁ କର୍ମା ଆରୁ, ଯାହାର୍ କିହେ ନାଇଁ ଥନ୍, ତାକେ ଏନ୍ତା ଏକା ଅସୁବିଧାର ସମ୍ମୁଖୀନ ହେବାକେ ପଡ଼୍ସି। ତ ଦେଖୁନ୍, ଇଟା ମୋର୍ ଆଜ୍ଞା ଠିଆ ଉଠିଛନ୍। ମୁଇଁ ଇଟା କହୁଛେଁ, ମୋର୍ ଆଜ୍ଞା, ମୁଇଁ ଆର୍ ମୋର୍ ଦୁଇଟା ଛୁଆ, ଏଟା ନ ଆମର୍ ସଂସାର୍, ଆର୍ କିଛି ନାଇଁ। ଯେନ୍ ଦୁଇ ଜଣ ଥିଲେ ଆମକୁ ଛାଡ଼ିକରି ପଲେଇ ଗଲେ, ତ ସେଥିର୍ ଲାଗି ଆମକୁ ଲୋକ୍ ଏନ୍ତା ମାନେ ହିସାବରେ ଇଏ କରୁଛନ୍ ବୋଲିକରି ଇଟା ମୁଇଁ କହୁଛେଁ ଫ୍ରେଣ୍ଡସ୍। କାଁ କର୍ମା, ଏନ୍ତା ସବୁ ଚାଲିଛେ ଆମର୍ ଲାଇଫ୍‌ରେ। କିନ୍ତୁ ମୋର୍ ଲାଇଫ୍‌ର କିଏ ବୁଝି ନାଇଁ ପାରନ୍, କିଏ ଜାନି ନାଇଁ ପାରନ୍। ମତେ ବହୁତ୍ ଲୋକ୍ ଖରାପ୍ ଭାବୁଥିବେ, ବହୁତ୍ ଇଟା କରି ମାନେ ଇଟା ମାନେ ଦିଦି ଇଗୋଟା, ଦିଦି ଏନ୍ତା, ମାନେ ଦିଦି ମାନେ ବହୁତ୍ ତାକର୍ ମାନେ ଫୁଟାନି କରୁସନ୍ ବୋଲି ଭାବୁଥିବେ। କିନ୍ତୁ ମୁଇଁ କେନ୍ତା ଯେ ଯେନ୍ ମୋର୍ ସାଙ୍ଗେ ବ୍ୟବହାର୍ କରିଛେ, ସେ ଏକା ମତେ ଜାନି ପାରବା ଫ୍ରେଣ୍ଡ। ଆଉ କେତେ ମାନେ ଇଏ ଭିତରେ ମୁଇଁ ଅଛେଁ, ଦୁଃଖ ଭିତରେ ଅଛେଁ, କେତେ ମାନେ ଚାରିଆଡ଼େ ମୋର୍ ମାନେ ଇଏ ଅଛେ ଯେ ସେଟା ମୁଇଁ ଏକା ଜାନି ପାରମି, ଜାନୁଛେଁ। ଆଉ ଯେନ୍ ମୋର୍ ସାଙ୍ଗେ ଯେ ବ୍ୟବହାର୍ କରବା, ସେ ଏକା ଜାନି ପାରବା ଫ୍ରେଣ୍ଡସ୍, ବାକି ଲୋକ୍ ନାଇଁ ଜାନି ପାରନ୍। ସବୁ ଆଡ଼କେ ନିଜକେ ଏକଲା ସବୁ ସମ୍ଭାଲବାକେ ପଡୁଛେ। ଆଜ୍ଞା ଗୁଟେ, ତାଙ୍କର୍ ଦେହେ ବି ଭଲ୍ ନାଇଁ, ସେ ସ୍କୁଲ୍ ଆଡ଼େ ଯିବେ, ଗାଁକେ ହେବେ, ଘର୍ ଦେଖିବେ, କାଣା କରବେ କହୁନ୍? ତ ଆମର୍ ବହୁତ୍ ଟେନସନ୍, ବହୁତ୍ ଟେନସନ୍, ଏତେ ଟେନସନ୍ ଯେ କାଣା କହେମି, ଏତେ ଡିପ୍ରେସନ୍‌ରେ ଆମେ ରହୁଛୁଁ ଯେ ନାଇଁ କହୁନ୍ ନ ଫ୍ରେଣ୍ଡସ୍। ସୋ ଫିର୍ ବି ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୁଲିଛେଁ ବୋଲିକରି ମୁଇଁ ଭିଡ଼ିଓ ଗୁଟେ ଗୁଟେ ହେନ୍ତା ଦେସିଁ। ଦେଖୁନ୍, ଇଟା ଆମର୍ ଫଲସା ଗଛ୍, କେନ୍ତା ଫୁଲ୍ ହେଇଛେ ଦେଖୁନ୍। ଆଉ ଇଟା ତ ଚୈତ୍ ମାସ୍ ଆସ୍ଲାନ, ମା ମଙ୍ଗଳାଙ୍କର୍ ପାଦେ ଚଢ଼୍ବା ଫଲସା ଫୁଲ୍। ଆଉ ଇ ଟାଇମ୍‌ରେ ଫଲସା ଫୁଲ୍ ତ ସବୁଆଡ଼େ ଗାଁ ଗହଲି ମାନଙ୍କୁ ଦେଖବାକେ ପାଏସି। ଆଉ ବହୁତ୍ ସୁନ୍ଦର୍ ବି ଲାଗ୍ସି ଫଲସା ଫୁଲ୍ ଦେଖବାର୍ ଲାଗି ବି। ତ ଦେଖୁନ୍, ଇଟା ଆମର୍ ଖେତ୍ ଖଲା ମାନେ ଇଟା। ତ ଇଟା ଟିକେ ଦେଖି ଦୁଖା ଦେଲୁଁ। ଆଉ ମେନ୍‌ଲି ହେଲା ଆମେ ଇନକେ ବହଲ୍ ଫୁଲ୍ ତୁଲବାର୍ ଲାଗି ଆସିଥିଲୁ ଫ୍ରେଣ୍ଡସ୍, ବହଲ୍ କଢ଼ୋ। ଯେହେତୁ ମୋର୍ ଶଶୁର୍ ବହଲ୍ ଗଛ୍ ବି ଚାର୍ ପାଞ୍ଚଟା ଜଗେଇଛନ୍, ତ ଆମେ ବହଲ୍ କଢ଼ୋ ତୁଲବାର୍ ଲାଗି ବି ଆସିଥିଲୁ। ଯାଉଁ ସନ୍ଧ୍ୟାରେ ତ ପଲାମା, ତ ବହଲ୍ କଢ଼ୋ ଦୁରା ତୁଲି ଆନ୍ମା ବୋଲି। ଆଉ ବହୁତ୍ ସାରା ବହଲ୍ କଢ଼ୋ ଆମର୍ ଗଛେ ହେସି ଫ୍ରେଣ୍ଡସ୍। ଆମେ ଯେତେବେଲେ ମାନେ ତାର୍ ଟାଇମ୍ ପଲେଇ ଯାଏସି, ଆଉ ଯେତେବେଲେ ଯଦି ଆଏସୁଁ ବଏଲେ ପୁରା କେତେ ବଡ଼୍ ବଡ଼୍ ଫଲ୍ ହେଇଯାଇଥିସି ନ, ତ ପସ୍ତା ପୁସ୍ତି ହେଇଯାଏସୁଁ, ଇସ୍ରେ ତାର୍ ଟାଇମ୍‌ରେ ଆଇଥିଲେ ପଛେ ଖାଇ ହେଇଥିତା ନେଇଥିତା ବୋଲିକରି। ଏନ୍ତା ସେ ଟାଇମ୍‌ରେ ଆଇସୁଁ ବଏଲେ କାଁ କରବେ, ସେ ଟାଇମ୍‌ରେ ଇଥର ଫଲବାର୍ ଏକା ନାଇଁ, ପତର୍ ଗୁଟେ ବି ନାଇଁ ହେବାର୍ କଅଁଲିଟା। ଆଉ କଅଁଲି ପତର୍ ହେଲେ ସିନା କଢ଼ ଫୁଲ୍ ଧରବା ଫ୍ରେଣ୍ଡସ୍। ଆଉ କଅଁଲି ପତର୍ ନାଇଁ ହେଲେ ବି ମାନେ କାଁ ହେଲା ଯେ ଇ ବର୍ଷ ଟୋଟାଲି ନାଇଁ ଏକା ହେଇ, ମାନେ ଭଲ୍ କଡ଼ ଆମର୍ ଗଛ୍ ମାନଙ୍କୁ ନାଇଁ ଏକା ହେବାର୍। ଖାଏମୁ ବେଲେ ନାଇଁ ହେବାର୍, ନାଇଁ ଖାଏଲା ବେଲେ କେତେ ହଉଥିଲା। ଆଗେ ହେବା କି ହେଇଥିଲା, ଆଗରୁ ଲୋକ୍ ତୁଲି ନେଲେ କାଣା ଯେ ତ କହି ନାଇଁ ପାରେ। ଖେତେ ଅଛେ, ଦୁରିଆ ଅଛେ, ଯେ ଆସ୍ଲେ ସେ ତୁଲି ନେବେ ବି। ନିଜର୍ ଘର୍ ଭିତରେ ତ ନାଇଁନ ଯେ ଆପଣମାନେ ଜୁଗବେ ଆର୍ ବସ୍ବେ ବୋଲିକରି, କି ଜୁଗବାର୍ ଲୋକ୍ ବି ନାଇଁନ ଆମର୍ ଯେ ଜୁଗି ଆସ୍ବେ। ତ ଦେଖୁନ୍, ଏଟା ଖେତ୍ ମାନେ ସବ୍ ଜୁତେଇ ଦେଲେନ, ପାଏନ୍ ଯେନ୍ ମଝିରେ ବର୍ଷିଲା, କିନ୍ତୁ ଆମର୍ଟା ପଡ଼ିଛେ ଫ୍ରେଣ୍ଡ, ଯେହେତୁ କେହି ନେଇ, କାଁ କର୍ମା, ଯାହା ହେବା ହେବା। ତ ଏଇଟା ଆମେ ନେଇ ତ ପାଇଲୁ ବହଲ୍ କଢ଼, ବହୁତ୍ ଆଶା ଥିଲା ବହଲ୍ କଢ଼ ଦୁରା ତୁଲମା ନେମା ବୋଲିକରି, ନେଇ ପାଇଲୁ। ତ ନିରାଶା ହେଇକରି ଯାଉଛୁନ ଇଟା ଘର୍କେ। ଆଉ ଇନୁ ଗଲେ ଫେର୍ ଘର୍କେ ଗଲେ ଫେର୍ ପଲାମୁ ନ ତରଭା, ସନ୍ଧ୍ୟା ବି ହେଲାନ, ବାବୁକେ ଛାଡ଼ିକରି ଏକଲା ଆସିଥିଲୁ ଆମେ। ତ ଇଟା ଆଜ୍ଞା ଆମେ ଇଟା ଯାଉଛୁଁ ନ, ବହଲ୍ କଢ଼ ତ ନେଇ ପାଇଲୁ, ବହୁତ୍ ଖରା ହଉଥିଲା ଫ୍ରେଣ୍ଡସ୍, ଏଥିର୍ଲାଗି ମୁଇଁ ଇଟା ଗମଛା ଏନ୍ତା ହିସାବରେ ଉଢ଼ି ଦେଇଛେଁ। ତ ଏନ୍ତା ହିସାବରେ ମୋର୍ ଲାଇଫ୍ଟା ଚାଲିଛେ। ମୋର୍ ଫ୍ୟାମିଲିରେ, ମୋର୍ ପରିବାରରେ ଏତେ ମାନେ ଡିପ୍ରେସ୍ରେ ଆମେ ଅଛୁଁ ପୁରା, କାଣା କହେମି ଆପଣମାନଙ୍କୁ। ଫିର୍ ବି ମାନେ ଅଛୁଁ ଦମ୍ କରି କରି, ପରିବାରକେ ଭଗବାନକୁ ଆଶ୍ରା କରି କରି ଅଛୁଁ, ଯାହା ଭଗବାନ କରବେ ବୋଲି କରି। ମଣିଷ ତ ଆର୍ ନେଇନ ଆମକୁ ଆହା ବଲବାର୍ ଲାଗି କି ସାହା ହେବାର୍ ଲାଗି। ତ ସେ ଭଗବାନ ଏକା ଆମର୍ ସାହା ଭରସା ଅଛନ୍ ବୋଲି କରି ସେଟା ଭାବି କରି ଏକା ବଞ୍ଚିଛୁଁ ଆର୍ କର୍ମ କରି ଚାଲିଛୁଁ। ଆଉ ମଣିଷ ତ ଅହଙ୍କାର ନେଇ କହନ, ଯେତେ ଅହଙ୍କାର ଆମକୁ ହଉଛନ୍ ଯେ ଭଗବାନ ଥିଲେ ଜାନବେ କେନ୍ ଜନ୍ମେ କାଣା ତାଙ୍କର୍ ପାପ୍ କରିଥିନୁ ଯେ ଆମକୁ ଏତେ ଅହଙ୍କାର ଲୋକ ହଉଛନ୍ ଯେ ଯେନ୍କେ ଯିବ ସେନେ ଲୋକ ଅହଙ୍କାର ନ, ମତଲବରେ ସବ୍ ଖାଲି ମାନେ ଇ ଲୋକର୍ ସାଙ୍ଗେ ବ୍ୟବହାର୍ କରୁଛନ୍ ଫ୍ରେଣ୍ଡସ୍। ତାଙ୍କର୍ ମତଲବ୍ ଥିବା ବେଲେ ଲୋକ୍ ବୋଲୁଛନ୍, ମତଲବ୍ ନାଇଁ ଥିଲେ ନାଇଁ ଚିହ୍ନି ବୋଲୁଛନ୍, ହେନ୍ତା କଥା। ତ କାଁ କର୍ମା, ଛାଡ଼ୁନ୍, ନିଜର୍ ଲାଇଫ୍ ତ ଚଲାମା ଏକା। ଯଦି ଦୁଃଖ ଅଛେ କର୍ମରେ ତ କିଏ ଆଉ ସେ ଦୁଃଖକେ ଭୋଗ କର୍ବା ନିଜେ। କେନ୍ତା କାନ୍ଦୁଛେ ଦେଖୁନ୍। ନିଦା ଅଛେ। କଥା ନାଇଁ ଯେ, ଦେଇଛେ ଛୋଟ୍ ଖଟ୍ଟେ କିନି। ପକେଇଦେମା ଏଇନା ଖଟ୍ ଖୁଟା ଦୁଇଟା ଲୁହାରଟା। ଆସଲେ ବଡ଼ା ଅସୁବିଧା ହଉଛେ। କିଛି ନାଇଁନ ଘରେ ଯେ। ଦି ବାପ ଝିଟା ଗୁଟେ ଗୁଟେ ଶୁଇଛନ୍ ଯେ ଗାଲି ଲାଗୁଛନ୍। ଏଥିନ୍ ଆମେ ଏଇଟା ବାହାରମୁ, ଯିମୁ ନ। ସେନେ ଥିବେ ରେ। ଟାଇମ୍ ବି ହେଇଗଲାନ। ଆଉ ଏଟା ପଟା ମାନେ ସବୁ ମୋର୍ ଗୋଟା ରଖା ହେଇଛେ, ଏଇଟା ଘର୍ ବନାମି। ଆଜ୍ଞା ବି ବାହାରଲିନ, ମୁଇଁ ବି ବାହାରମି। ଯିମୁ ନ, ସନ୍ଧ୍ୟା ଟାଇମ୍ ହେଇଗଲାନ ବି। ଦେଖୁନ୍, ମୋର୍ ନନା ଶାଶ୍ ଘର୍ ଏଟା ଯେନ୍ ଦେଖିଥିନି ଜୁନ୍ହା ଘର୍, ବହୁତ ଯୁଗର୍ ଜୁନ୍ହା ଘର୍ ଥିଲା ଏଇଟା, ଏଟା ଭାଙ୍ଗୁଛନ୍, ଘର୍ ବନାବେ। ତ ଏଇଟା ସବୁ ଭଙ୍ଗା ଭଙ୍ଗି ଷ୍ଟାର୍ଟ ହେଲାନ, ଇ ଆଲବେଷ୍ଟର ଘର୍ ବି ଏଇଟା ଭାଙ୍ଗବେ ସବୁ। ଆଉ ଗୁଟେ ମୋର୍ ଦିଅର୍ ଘରକେ ସିଫ୍ଟ କଲି, ତାକର୍ ସାମାନ ପାତି ସବୁ କିଛି ସେନେ ରହୁଛନ୍, ଘର୍ ଭାଙ୍ଗି ବନା ହେବା। ତ ଦେଖୁନ୍ ଭଙ୍ଗା ଘରର ନଜାରା ଟିକେ, କେତେ ମାନେ ଦ୍ୱାପର ଯୁଗର ଘର୍, କଲି ଯୁଗ, ଏଇଟା ଭାଙ୍ଗବେ ଭଲିଆଟା ନ। ଆଉ ଘର୍ ଆଗ ବହୁତ ବହୁତ ପୁରୁଣା କାଲ୍ ମାନେ। ଫ୍ରେଣ୍ଡସ୍, ଏଟା ମୋର୍ ନନା ଶାଶ୍ ଘରେ ସେଟା ଘର୍ ମାନେ ଭାଙ୍ଗୁଛନ୍, ବନାବେ। ଆଉ ଦେଖୁନ୍, ଇଟା ଆମେ ଧାନ୍ ଯେନ୍ ରଖିଛୁଁ, ଯାହା ତ ସିଝାଲୁଁ, ବାକି ଯାହା ଇଟା ଅଛି, ଏନ୍ତା ହିସାବରେ ମୂଷା ବିଦବିତା କରୁଛନ୍ ଯେ କାଣା କହେମି ଫ୍ରେଣ୍ଡସ୍। ଏତ୍କି ଧାନ୍ରୁ ପୁରା ଦୁଇ ତିନି ପକେଟ୍ ଧାନ୍ ତ ଖାଇଦେଲେନ ମୂଷା। ଦେଖୁନ୍ କେତେ ସାରା ଧାନ୍ ଯେ, ପୋଲ୍ ଇଟା ଧାନ୍ ନେଇସି, ସବୁଟା ମୂଷା ଖାଇଛନ୍। ତ ଆମେ ଘରେ ନାଇଁ ଥିଲା ବେଲେ ଏନ୍ତା ମାନେ ମୂଷା ମାନେ, ମୁନୁଷ୍ ତ ମୁନୁଷ୍, ଜୀବଜନ୍ତୁ ବି ଆମକୁ ଅହଙ୍କାର ହଉଛନ୍ ଭଲିଆଟା ନ ଫ୍ରେଣ୍ଡସ୍। ଦେଖୁନ୍ ଏନ୍ତା ବିଦବିତା ହେଇଛେ। ସୋ ଆଜି ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି କରି ସିଓର କହେବେ ଫ୍ରେଣ୍ଡସ୍। ତ ରହେଲି, ବାଏ ଫ୍ରେଣ୍ଡ।